କରିବି ନନ୍ଦରାଜା ପାଶେ। ମହାମନ୍ତ୍ରୀ, ମହାରାଜ। ଯଦି ଚୀନ୍ ଦେଶୁ ଇ କରୋନା ବେମାରୀ ନାଇଁ ଆସିଥିତା ବେଲେ କାଁ କରି ବନ୍ଦ ହେଇଥିତା ବିଶ୍ୱର ସବୁନୁ ବଡ଼ ଖୁଲା ରଙ୍ଗମଞ୍ଚ? ଆଏଜ୍ ଦୁଲ୍ ଦୁଲ୍ ହେଇ ଦୁଲକୁଥିତା ବରଗଡ଼ ସହର ଆରୁ କଂସର ଅଟ୍ଟହାସ୍ୟନେ କମ୍ପି ଯାଉଥିତା ମଥୁରା ନଗର। ଲୁକ୍କାୟିତ ଭାବେ ରଖିଅଛ ସଫଳ ସୂତକୁ। କୃଷ୍ଣ ବଳରାମଙ୍କୁ ଦର୍ଶନ କରିକିନା ବିଭୋର ହେଇଯାଉଥିତେ ଗୋପ ଆରୁ ମଥୁରାବାସୀ। ମଥୁରାନେ ଚାଲିଥିତା କଂସର ଶାସନ ଆରୁ ଲୋକ୍ କଂସର ଦୀପ୍ତି ଦେଖିକରି ଡରି ଯାଉଥିତେ। ନିମନ୍ତ୍ରଣ କରି ନେଇ ଆସିଅଛି ଏହି ଦରବାରେ। କେତେ ସାଂସ୍କୃତିକ କାର୍ଯ୍ୟକ୍ରମ ଚାଲିଥିତା ଆର୍ ତାର ସାଙ୍ଗେ ଚାଲିଥିତା କେତେ ସାଂସ୍କୃତିକ କଲାର ପ୍ରଚାର ପ୍ରସାର। ଅଞ୍ଚଳର କେତେ କେତେ କଲାକାର ଭିଲ୍ ନିଜର କଲା ଦେଖାବାର ସୁଯୋଗ ପାଇଥିତେ। ବାକି ଇଥର ସବୁ ବନ୍ଦ। କରୋନା ମହାମାରୀ ଲାଗି ବୋଲି ଇ ବଛର ନାଇଁ ହେବାର ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା। ପୁରା ଖାଲି ଖାଲି ଲାଗୁଛେ ବରଗଡ଼ ସହର। ଆର୍ ଲୁକେ ଝୁରି ଯାଉଛନ୍ କୃଷ୍ଣ ବଳରାମଙ୍କର ଛୁଆ ବେଲର ଲୀଳା ଖେଲାକେ। ଇ ବରଷ ଧନୁଯାତ୍ରା ନାଇଁ ହେବାର ସତ୍, ହେଲେ ଧନୁଯାତ୍ରା ସବୁ ଚିତ୍ର ଇହାଦେ ବି ଲୁକଙ୍କର ମନ ଭିତରେ ଚାଲିଛେ। ବଛର ବଛର ଧରିକିରି ଚାଲି ଆସୁଥିବାର ଇ ମହାନ ପରମ୍ପରା ବାବଦେ ଆଏଜ୍ ଜାନମା ପହରାର ଆର୍ ଗୁଟେ ନୂଆ ଏପିସୋଡ ଥି। ଜୁହାର, ମୁଇଁ ବନ୍ଦନା, ଆପଣମାନେ ଦେଖୁଛନ୍ ଟୁକେଲ ପାୱାରର ପହରା। ତ୍ରିଭୁବନ ବିଜୟୀ କଂସାସୁର କରିବ ଧନୁଯାତ୍ରା। ଦେବର୍ଷି, କେତେ ଦିନ ବ୍ୟାପୀ ହେବ ଏହି ଧନୁଯାତ୍ରା ଏବଂ କେଉଁ ଦିନ, କେଉଁ ତିଥି ଆରମ୍ଭ ହେବ ଏହି ଧନୁଯାତ୍ରା? ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା। ସବୁନୁ ବଡ଼ ଖୁଲା ରଙ୍ଗମଞ୍ଚ ନେ ଯେତେବେଲେ ଧନୁଯାତ୍ରା ଚାଲିଥିସି, ସେତେବେଲେ ଉଠୁଥିସି ପଡୁଥିସି ବରଗଡ଼ ସହର। ଯଦି ଯମୁନା ଜଳକୁ କରିବି ମୁଁ ସ୍ପର୍ଶ, ମୂର୍ଦ୍ଧନା ଫାଟି ମରି। ବରଗଡ଼ ସହର ତ ନାଇଁ ଥାଏ, ସେତେବେଲେ ମଥୁରା ନଗରୀ ପାଲଟି ଯାଏସି ବରଗଡ଼ ସହର ଆର୍ ଅମ୍ବାପାଲି ହେଇଯାଏସି ଗୋପପୁର। ହେଲେ ଇ ବରଷ ନାଇଁ ହୁଏ ବରଗଡ଼ ଧନୁଯାତ୍ରା। କରୋନା ମହାମାରୀକେ ନଜର ଥି ରଖିକିନା ଏନ୍ତା ନିଷ୍ପତ୍ତି ନିଆଯାଇଛେ। ଇଠାନେ ଆମେ କହି ରଖବାର୍ ଲାଗି ଚାହୁଁଛୁ ଯେ ପହେଲା ଥର ଲାଗି ଏନ୍ତା ନାଇଁ ହେବାର କି ଧନୁଯାତ୍ରା ବନ୍ଦ ହେଇଛେ। 1965 ମସିହାନେ ଭିଲ୍ ଧନୁଯାତ୍ରା ବନ୍ଦ ହେଇଥିଲା। ଇହାଛିନ୍ ନଜର ପକାମା କେନ୍ତା ହେସି ଧନୁଯାତ୍ରା। ଯାତ୍ରା ହେବାର୍ ଲାଗି ପହେଲା ଜିଲ୍ଲା ପ୍ରଶାସନ ଆର୍ କଲାକାର ସଂଘର ବୈଠକ ହେସି। ବୈଠକ ନେ ଯାତ୍ରା କେନ୍ତା ହେବା ସେ ବାବଦେ ଆଲୋଚନା କରାଯାଏସି। ଯେନ୍ତା କି ତାରିଖ, କଲାକାର ବଛାଯିବା କି ନାଇଁ, ଏନ୍ତା ସବୁ ଉପରେ ଆଲୋଚନା ହେଇଥିସି। ତାରୁ ତାରୁ ଶୁଭ ଦିନ ଦେଖିକିନା ଶୁଭ ଖୁମ୍ବା ଥାପନା କରାଯାଏସି। ଯଦି କେନ୍ସି ବରଷ କଲାକାର ବଛାଯିବାର ଥିବା ବେଲେ ସେଥିର୍ ଲାଗି ଅଡିସନ ହେସି। ଯେନ୍ତା ଧରି ନଉନ୍, ଯଦି କଂସ ଭୂମିକାନେ ନୂଆ ଝନକେ ବଛା ହେବାର ଅଛେ ବେଲେ କଂସ ଭୂମିକାର ଅଡିସନକେ ପଶ୍ଚିମ ଓଡ଼ିଶାର ନାଁ କରା କଲାକାରମାନେ ପହଞ୍ଚି ଯାଏସନ୍। ବଛା ବଛା ନାଟୁଆମାନେ ଅଡିସନ ନେସନ୍। ଆର୍ ଯେହେତୁ ଧନୁଯାତ୍ରାର ବଡ଼ ଆକର୍ଷଣ ହେଉଛେ କଂସ ଦରବାର, ତ ଯେନ୍ତା ମଞ୍ଚକେ ଦୁଲକେଇ ଦଉଥିବାର ବାଗିର୍ ଝନେ କଂସ ପାର୍ଟ କରବେ, ସେ ହିସାବେ ଝନକେ ବଛା ଯାଏସି। ରାଜଗାଦିନେ ବସଲେ କଂସ ବାହାରିଥିବାର କଲାକାରଙ୍କୁ ମଞ୍ଚ ମାନୁଛେ କି ନାଇଁ, ତାକର୍ ଦୁଇପୁରିଆ ରଜାର ଠାଟବାଟ ଅଛେ କି ନାଇଁ, କେତେ ରକମେ ରଜା ହସି ପାରୁଛନ୍, ଆର୍ ଡାଇଲଗ କହେଲା ବେଲକେ ଛାତି ଧଡ଼ ଧଡ଼ କଲା ବାଗିର୍ ହେଉଛେ କି ନାଇଁ, ସେ ସବୁ ଦେଖିକିରି ଠିକ୍ କଂସ ରାଜା ବାଗିର୍ ଉତରେଇ ଆନୁଥିବାର ଝନେ କଲାକାରକେ ବଛା ଯାଏସି। ତାରୁ ତାରୁ ମୂଲ୍ ହେସି ଯାତ୍ରା ଲାଗି ପ୍ରସ୍ତୁତି। ବରଗଡ଼ ସହରକେ ମଥୁରା ନଗରୀ ବାଗି ସଜା ଯାଏସି। ସାଡ଼େ ଅମ୍ବାପାଲିନେ ଯାତ୍ରାର ମାସେ ଆଘନୁ ଗାଁନେ ଆଇଁଷ ବିସାର କେହି ନି ଖାନ୍। ସେନେ ଯାହାର ଘରର କାନ୍ଥିକେ ଦେଖଲେ କୃଷ୍ଣଙ୍କର ଲୀଳା ଖେଲାର ଝଲକ ଦେଖବାର୍କେ ମିଲସି। ତାରୁ ତାରୁ କଲାକାରମାନଙ୍କର ରିହର୍ସାଲ ହେସି। ସେଟା ବରଗଡ଼ ଆର୍ ଅମ୍ବାପାଲି ଦୁହି ଜାଗାନେ ହେସି। ମଞ୍ଚ ଉପରେ ଯେନ୍ତା କରବେ ସବୁ କଲାକାର ସେନ୍ତା ଏକା ସଭେ ମିଶିକରି ରିହର୍ସାଲ କରିଥିସନ୍। ଯେନ୍ତା ଯାତ୍ରା ବେଲକେ ଲୁକଙ୍କୁ ପସନ୍ଦ ଆଏବା, ସେ ସବୁ ହିସାବେ ନିଜର ସଜବାଜ କରିଥିସନ୍ କଲାକାରମାନେ। ସେଟା କଂସଙ୍କର ଦୈବୀବାଣୀ ଶୁନବାର ଦୃଶ୍ୟ ହେଉ କି ଗୋପପୁରନେ ରାଧାକୃଷ୍ଣଙ୍କର ନାପକେଲି କି ଗୋପୀମାନଙ୍କର ଦହି ବିକା, ଏନ୍ତା ସବୁ ଦୃଶ୍ୟକେ ଭଲ୍ ହିସାବେ ଅଭ୍ୟାସ କରିଥିସନ୍ ଯାତ୍ରାର ସବୁ କଲାକାର। ସେ ଭିତରେ ବରଗଡ଼ନେ କଂସ ଦରବାର ଆର୍ ଅମ୍ବାପାଲିନେ ନନ୍ଦ ଦରବାର ସବୁକେ ବିଲକୁଲ ରଜା ରଜୁଡ଼ା ସମୁଆର ବାଗି କରାଯାଇଥିସି। ସବୁଆଡ଼େ ରଙ୍ଗ ବେରଙ୍ଗର ଲାଇଟ୍ ଲାଗିଥିସି। ସୁରକ୍ଷାକେ ନଜର ଥି ରଖିକିରି ପୁଲିସ ଭିଲ୍ ଜଗିଥିସନ୍। ଏନ୍ତା ହିସାବେ ପ୍ରସ୍ତୁତି ସରଲା ଉତାରୁ ମୂଲ୍ ହେସି ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା। 11 ଦିନିଆ ରଜାଙ୍କୁ ଦେଖବାର୍ ଲାଗି କାହିଁ କେତେ ଦୂରୁ ଲୋକ୍ ନର୍ଦ୍ଦି ଆଏସନ୍ ମଥୁରା ନଗରୀ ବନିଥିବାର ବରଗଡ଼ ସହରକେ। ଦ୍ୱାପର ଯୁଗର କଂସ ତ କେନ୍ତା ଥିଲେ ସଭେ ଜାନିଛନ୍, କିନ୍ତୁ ବରଗଡ଼ ଧନୁଯାତ୍ରାର କଂସ ଏଠାନର ନାୟକ। ସେ ନ୍ୟାୟର ମୂର୍ତ୍ତି। ଫିଦିନ ସୈନ୍ୟ ସାମନ୍ତ ଧରିକିନା ପ୍ରଜାଙ୍କର ସୁଖ ଦୁଃଖ ବୁଝବାର୍ ଲାଗି ହାତୀ ପିଠିନେ ବସିକିରି ନଗର ବୁଲି ଯାଏସନ୍ ମହାରାଜ। ଯେନେ ଯାହାର ଭୁଲ ଭଟକା ଦେଖଲେ ସେନେ ନ୍ୟାୟ କରସନ୍। ଯାହାର ଭୁଲ ଥିବା ତାହାକେ ଦଣ୍ଡ ଦେସନ୍। ବସଷ୍ଟାଣ୍ଡ, ପୁଲିସ ଷ୍ଟେସନ ଏନ୍ତା କେତେ ଜାଗା ଯାଇଥିସନ୍ ମହାରାଜ। କୋଉଠି? ଆଜି ତାଙ୍କୁ ଆରେଷ୍ଟ କରାହେଇଛି। ସାଡେ ନଗର ବୁଲି ସାରଲା ଉତାରୁ ଦରବାରକେ ପହୁଞ୍ଚିସନ୍ ମହାରାଜା। ଆର୍ ସେନ ମୂଲ୍ ହେସି ରାଜାଙ୍କର ଦରବାର, ଯେନେ କି ଫିଦିନ ଦରବାରକେ ନାଁ କରା ଲୋକମାନେ ଅତିଥି ହିସାବେ ଆଇଥିସନ୍। ସାଡେ ଖାଲି ସାଂସ୍କୃତିକ କାର୍ଯ୍ୟକ୍ରମ ଲାଗି କରାହେସି ଆର୍ ଗୁଟେ ମଞ୍ଚ, ଯେନ୍ଟା କି ରଙ୍ଗମହଲ। ସେନେ ଖାଲି ଦେଖବାର୍କେ ମିଲସି ପାରମ୍ପରିକ ନାଚ୍ ଗୀତ୍ର ଝଲକ। ସାଡେ ଗୋପପୁର ବନିଥିବାର ଅମ୍ବାପାଲିନେ ଚାଲସି କୃଷ୍ଣ ବଲରାମଙ୍କର ଲୀଳାଖେଳା। ନଟଖଟିଆ କାଲିଆ କାହ୍ନୁ ନିଜର ଛୁଆ ଦିନେ ଯାହା ସବୁ କରୁଥିଲେ, ସେ ସବୁ ଗୋପପୁରନେ ଦେଖେଇଥିସନ୍ ଶିଶୁ କଲାକାରମାନେ। ଇ ଭିତରେ ବରଗଡ଼ର ଜିରା ନଦୀ ବନିଯାଏସି ଯମୁନା ନଦୀ। ନଦୀ ଡେଗିକିରି ସେ ଭିତରେ ବରଗଡ଼ ସହରକେ ସତେ ଦ୍ୱାପର ଯୁଗର ବାଗି ଗୋପୀମାନେ ଆସିଥିସନ୍ ଦହି ବିକବାର୍ ଲାଗି। ବୁଲି ବୁଲିକରି ଦହି ବିକସନ୍ ସଭେ। ଇ ସବୁ ଦୃଶ୍ୟକେ ବଡ଼ା ଜୀବନ୍ତ ହିସାବେ ଦେଖା ହେଇଥିସି ବିଶ୍ୱର ସବୁନୁ ବଡ଼ ଖୁଲା ରଙ୍ଗମଞ୍ଚନେ। ଗୁଟେ ଆଡ଼େ ଦିନ ଯାଉଥିସି ଆର୍ ମହାରାଜ କଂସଙ୍କର ଚିନ୍ତା ବଢୁଥିସି। କୃଷ୍ଣ ବଲରାମ ଦୁହି ଭାଇଙ୍କୁ ମାରବାର୍ ଲାଗି ନିଜର ସବୁ ଚେଷ୍ଟା ବିଫଲ ହେବାର ଉତାରୁ ଧନୁଯାତ୍ରା ନିଉତା ଦେବାର୍ ଲାଗି ଅକ୍ରୁରଙ୍କୁ ଗୋପପୁରକେ ପଠେଇଥିସନ୍। ଆର୍ ତାର୍ ଉତାରୁ ଗୋପପୁର ଛାଡ଼ିକିରି ମାମୁଙ୍କର ନିଉତାନେ ମଥୁରା ମାନେ ବରଗଡ଼ ଆସିଥିସନ୍ ଦୁଇ ଭାଇ। ତାହାକୁ ବରଗଡ଼ ସହରେ ଯାତ୍ରାର ଶେଷ ଦିନ ଘରେ ଘରେ ଦୁହି ଭାଇର ପାଦ୍ ପୂଜା କରାଯାଏସି, ଯେନେ କି ସାମିଲ ହେଇଥିସନ୍ ଖୋଦ୍ ବରଗଡ଼ର ଉପଜିଲ୍ଲାପାଲ। ସବୁନୁ ବଡ଼ କଥା ହେଲା, ଯାତ୍ରାର ଶେଷ ଦିନ ଏକା ବେଶୀ ଭିଡ଼ ହେସି, କାରଣ ମଞ୍ଚ ଉପରେ ମୁହାଁମୁହିଁ ହେସନ୍ ମାମୁଁ କଂସ ଆର୍ ଦୁହି ଭଞ୍ଜା କୃଷ୍ଣ ବଲରାମ। ସତେ ଯେନ୍ତା ସେନ ଲଢ଼େଇର ଶେଷ ଦୃଶ୍ୟ ଦେଖବାର୍ ଲାଗି ସଭେ ଟାକିଥିସନ୍। ସେନେ ଯେତେବେଲେ ମଞ୍ଚନୁ ପଡ଼ି ଯାଏସନ୍ କଂସ, ଗୁଟେ ସୁରେ ବରଗଡ଼ବାସୀ କହିଥିସନ୍ ଯେ କଂସ ରାଜାର ବଂଶ ବୁଡୁ, କଂସ ମଲେ ଖାଏମା ଲଡୁ। ତଦାତ୍ମାନଂ ସୃଜାମ୍ୟହम्। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତାଂ। ଧର୍ମସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ତାରୁ ତାରୁ ସରସି ଯତ୍ରା। ତାର୍ ଆର ଦିନ କଂସ ମହାରାଜ ଆଏସନ୍ ପୁରୀ, ଯେନ୍ଠାନେ ସମୁଦ୍ରରେ ଗାଧଲା ଉତାରୁ ମହାପ୍ରଭୁଙ୍କୁ କ୍ଷମା ମାଗସନ୍ କଂସ ଭୂମିକାରେ ଥିବାର କଲାକାର। କାଁ ହେଲା ଯେ କି 11 ଦିନ ଧରିକରି ମହାପ୍ରଭୁଙ୍କୁ ସବୁ ପ୍ରକାର ଗାଲି ଦେଇଥିସନ୍ କଂସ। ତାରୁ ତାରୁ ନିଜର ସବୁଦିନିଆ ଜୀବନକେ ଫିରି ଯାଇଥିସନ୍ କଂସ ଭୂମିକାରେ ବାହାରୁଥିବାର କଲାକାର। ଆର୍ ଗୁଟେ କଥା ଏଠାନେ ଯେନ୍ଟା ଜାନବାର କଥା, ସେଟା ହେଲା ପଶ୍ଚିମ ଓଡ଼ିଶାନେ ଧନୁଯାତ୍ରାର ଶେଷ ଦିନ ଏକା ବାକି ସବୁ ଜିଲ୍ଲାନେ ପୁଷ୍ପୁନି ମାନୁଥିବାର ବେଲକେ ବରଗଡ଼େ ଖାଲି କଂସ ମଲା ଉତାରୁ ଏକା ପୁଷ୍ପୁନି ମାନଥିସନ୍ ଲୁକେ। ଯୁଗେ ଯୁଗେ ଯେତେବେଲେ ଦୁନିଆନେ ଅଧର୍ମ ବଢ଼ି ଯାଏସି, ସେତେବେଲକେ ମହାପୁରୁ ନିଜେ ଆଏସନ୍ ପାପୀମାନକୁ ମାରବାର୍ ଲାଗି। ଅଧର୍ମ ଉପରେ ଧର୍ମର ଜୟ, ଅସତ୍ ଉପରେ ସତ୍ର ଜୟ। ଏନ୍ତା ଗୁଟେ ବାର୍ତ୍ତା ଦେବାର୍ ଲାଗି 1948 ନୁ ହେଇ ଆସୁଛେ ବରଗଡ଼ର ପ୍ରସିଦ୍ଧ ଧନୁଯାତ୍ରା।